ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ ସବେ? I Hope ସବେ ଭଲ୍ ଥିବ। ମୁଇଁ ତ 2 ଦିନ ଭଲ୍ ନାଇଁ ଥି, କୋମାନେ ଥିନି। ଆଜି ଉଠୁଛେଁ। ଆଉ ଭାବିନି ବ୍ଲଗ୍ ଗୁଟେ ବନାସି। ହାଏ, ହେଥିଲାଗି ରିଲ୍ସ ବି ବନେଇ ନାଇଁ ପାରୁଥି କି ବ୍ଲଗ୍ ବି ବନେଇ ନାଇଁ ପାରୁଥି 2-3 ଦିନ ହେଲା, ଯେ ଫାଇନାଲି ବନଉଛେଁ। ଆଉ ଏଇଟା ଆମେ ବଗିଚାନେ ଅଛୁଁ, ଏନ ଖଟ୍ ଗୁଟେ ଅଛି ଦେଖ। ଆରେ ହେ ବାଟକେ ଅଛନ୍ ତିନିଟା ମାଙ୍କଡ଼। ତ ଫ୍ରେଣ୍ଡ, ଯେନ୍ତା କି ସବେ ଜାନସ, 26 ତାରିଖ ରିଜଲ୍ଟ ମାନେ ବାହାରଲା ଯେ ଇ +2 ବାଲେ କେ ଚାଲ ପଚରା, ଇଦିରା +2। ଏ, କେ ଭାଗୁଛ? ଏ ବୟ ମାନେ ଛୁଟୁଛନ୍ ନା। ଏଇଟା ଟପର କେ ପଚରା ମୁଇଁ ଚାଲ, କେତେ ମାର୍କ ଆନଲା ଯେ। ଆଜ୍ଞା, କୁଆଡ଼େ ଯାଉଛ? ଟିକେ ଶୁଣିଲ। ଆଜ୍ଞା, ଶୁଣନ୍ତୁ। ଭାଗୁଛେ। ଏ ବାପରେ, ଛି ରେ। ଥେବ୍ ନୁଗା। କାଣା କ୍ୱେଶ୍ଚିନ୍ ପଚରା ହେଗା? ତ ଫାଇନାଲି ଧରଲି। ତ ଚାଲ ଆଜ୍ଞା, କେନ୍ତା ଲାଗୁଛେ ପୁରା ଟପର ଆନିକରି? ହଁ। ଏକ ନମ୍ବର। ଏକ ନମ୍ବର। କହନୁ, କେନ୍ତା ଫିଲ୍ ହଉଛେ ପୁରା 99% ଆନିକରି? ବିଜନେସ୍ ଲାଗି ଯିବାଟା ହେ। ତ କାଣା ବୋଲସନ୍ ଯେ, କ୍ରିକେଟ ତ ତାର ଜୀବନ ନା, କ୍ରିକେଟ ଆର୍ ଫ୍ରି ଫାୟାର। କାଣା ପଢ଼ାପଢ଼ି ତ ବିଲକୁଲ ନାଇଁ କରିଥି ନା, ଗଧ ମୂର୍ଖ, ଗଜା ମୂର୍ଖ ହେ। ଏକ୍ଜାମ ଚାଲିଥିଲା ବେଲେ ବି କିନି କ୍ରିକେଟ ଖେଲି ଯିବା। ଆର୍ ତ ଚାଲ ଆଉ ଟିକେ ପଚରା ମୁଇଁ। ଆସ ହୋ। ସୋ ଫ୍ରେଣ୍ଡସ୍, ସତ୍ କଥା କହବାର୍ ଗଲେ କିନି ମୋର୍ ଭାଇ ପଢ଼ାନେ ବିଲକୁଲ ବି ଭଲ୍ ନାଇଁ ନା, ପୁରା ଗଧ ଏ। ସତ୍ କଥା ବେଲେ କିନି ମୁଇଁ ଆରୁ ମୋର୍ ବହେନ୍ ଟିକେ ପଢ଼ାନେ ଠିକ୍ ଥିନୁ। ମୁଇଁ ନିଜର୍ ତାରିଫ୍ ନାଇଁ କରବାର୍, ସତ୍ କଥା ଏ, ମୁଇଁ ଆରୁ ମୋର୍ ବହେନ୍ ଟିକେ ପଢ଼ାନେ ଠିକ୍ ଥିନୁ। ମୋର୍ ଭାଇ ଗଲା, ପୁରା ଜିରୋ ନଲେଜ୍ ଏ ପାଠ୍ ପଢ଼ାତି। ସେ ପରେ ବିଜନେସମ୍ୟାନ୍ ବନବା ପରେ, ବିଜନେସ୍ କରବା ପରେ ବୁଆ। ଆର୍ ଏଡ଼କି ବଡ଼ ବଗିଚା କରିଛନ୍ ବାପା, ତ ନୋ ଟେନସନ୍ ଭାବୁଥିବା ନା। ଆର୍ ବିନ୍ଦାସ୍ ଖାଲି କାଣା ନୁ ଫାଲତୁ ବୁଲୁଥିସ୍ ନ। ଗୁଟେ ବଲି ପିଲା ପଢ଼ ପଢ଼ ବଲି ହାରି ଯାଏସନ୍ ଘରେ ନା, ହାରି ଗଲେ ନା, ସରଲା ତ ଏବେ +2, +3 କରବା କେନ୍ତା ଯେ କେଜାନି, ନି କରେ ନା ବୋଲସି, ପଢ଼ାରେ ତାର୍ ପୁରା ବିଲକୁଲ ଜିରୋ ଇଣ୍ଟରେଷ୍ଟ। ହୋ, ତ ଆଉ କାଣା କହମି? ହେ ଦୁଇଟା ପୁରା ହେ ବାଟକେ ଛୁଟି ଗଲେ ଦେ, ହାଇ ବାଟକେ ପଲାଲେ ନା ଦୁଇଟା କେ। ଏ ଲିପି, କେନ୍ ଆଡ଼େ? ଆମ ବେଟି ବେଟି ବୁଲୁଛନ୍। ଏ ଆନ, ମୋର୍ ଲାଗି ପାଚଲାଟା ଗୁଟେ। ଲିପି। ଏମନ୍କେ କୁଦି କୁଦି ମୋର୍ ହାଲତ ବେଣ୍ଡ ହେଇଗଲା ବୁଆ। ସୋ ଫ୍ରେଣ୍ଡସ୍, କାଣା ଆଉ କହମି, ସବେ କେନ୍ତା କେନ୍ତା ଅଛ? ଭଲ୍ ଭଲ୍ ତ? ଏ, କେଁ ଝରୁଛୁ ଗା? ପତର୍ ଝରୁଛୁ ଯେ। ଆଉ ଏବେ କିନି ଟାଇମ୍ हो गया है 5, 5:12 ହେଇଗଲା ନା। ତ 2 ଦିନ ମକେ ବିଲକୁଲ ବି ଭଲ୍ ଲାଗୁଥି। ଶୁଇଥିଲି ନା ପୁରା 3 ଦିନ, 2-3 ଦିନ। ଆଉ କାଣା କହମି? ହଁ। ये मेरा गद्दी है, देखो। ଇମାନେ ଦେଖଉଛନ୍, ଦେଖ। କାଟଲି ହୋ, ଯେନ୍ତି ଅଛେ ଯେ ଭିତରେ ନି ହୋ। କିରା ହେଇଯିବା। କିରା ହେଇ କେଣା ହେଇ? କେ ଜାନିବା? ଇଛନ୍ ତୁଲଲି ବାକି। କିରା ଲିଖି ଦେବାଟା ନା। କି ନାମ ଘିନି ଆସୁଛେ? ଏଇ ବା ତୁମର ପାର୍ଟନର ତ ହୋ। କେନ୍ସା? ସୋ ଗାଇଜ୍, ଆମ ଗ୍ରାହକ ଗୁଟେ ଆସିଛନ୍, ଦେଖୁଛନ୍। ଦେ ଦେ। କେତେ କେତେ ଆମ୍ ଖେଲ ନା ତମେ ଦୁଇଟା? ମୁଇଁ ତ ପାଞ୍ଚଟା ଖେଲି। ଆଉ ଦେଖ, ଇଟା ମାନେ କିନି ଇଟା ଖେଇ ଖେଇ କରି ଇଟା ଅପତ୍ରା କରି ପକେଇଛନ୍। ତାକର୍ ବୁଆର୍ ଜାଗା ବାଗିର୍ ଲାଗୁଥିବା। ସବୁ ଚାଲ ସଫା କର। ହଁ, ଆମର୍ ବୁଆର୍ ଜାଗା ହେ। ହୋ, ମୋର୍ ବୁଢ଼ା ଦା ଇଟା କେତେ ମେହନତ ନା ଇଟା କରିଛେ, ମୋର୍ ବୁଢ଼ା ଦା ଲାଗି ଆବ କି? ମୋର୍ ବୁଢ଼ା ଦାକେ ବିହା ହେଲେ ଦେଖ। ସିଓର। तो ये आज से मेरी बूढ़ी भाभी। देखो गाइस, आज से ये मेरी बूढ़ी भाभी है। हाँ। आई बोलूँगी आज से मैं इनको। चला, ସଫା କର ତମେ। ଆଉ ଦେଖ, ଇନ କେତେ ସାରା ସେ ପତାଙ୍ଗି ଯେନ୍ କିରା, କିଆ କି କାଣା ବୋଲସନ୍ କେ ଯେ ହୋ, ମୁଇଁ ତ ନି ଜାନେ ବୁଆ। ଏ ମସ୍ତ ରଙ୍ଗୁଛି ଦେଖ, ଦେଖ, ଜିନ୍ଦା ବାଲା। ହେ, ଆଉ ଇଟା କିନି, ଅଧା ବାଟ କିନି ଏନ୍ତି ଚଟନି ବନେଇ କରି ଖେସନ୍, ମୁଇଁ ଦେଖିଛେଁ ଭିଡିଓ ନେ। ଆମର ଆଡ଼େ ତ ନି ଖିଆ ଖୁଇ ନି କରୁଁ, ଯାର୍ ଆଡ଼େ ଖେସନ୍ ତାକର୍ ଲାଗି ହେଇଥିବା ହୋ ଚଟନି। ଏଟାକେ ଇଏ କରବାର୍ କଥା ନି ସେ, ତ ଆମର ଆଡ଼େ ନି ଖୁଁ। ଏ ଦେଖ, କେନ୍ତା କିରା। କେନ୍ କେନ୍ ଖାଏସ କେଁ କହବ? ଦେଖ, ଦେଖ, କେନ୍ତା କିରା ଗୋଟେ ଦେଖ। କେଁ କିରା ଏଟା? ଇ କେଁଟା ଗୋଟେ ଦେଖାନୁ। तुम सड़े हुए हो ना। ତ ଚାଲ। ଏ ଚାଲ, ସବୁ ଝାଡୁ କର। ଅପତ୍ରା କରି ପକେଇଛନ୍। ଆମ୍ ବି ଖେବା, ଝାଡୁ ଅପତ୍ରା ବି କରବ ନା କି ନି? ମୁଇଁ ରହ, ଏମାନକେ ଝାଡୁ ଆନିଦେସି, ଏମାନକେ ଝାଡୁ କରି କରି ଖେଦବାଟା ହେ। ଜିଆ ବି ନି କର। ଆମେ କିନି ଆମ୍ ଖେଇଦେନି ଆର୍ ପାଏନ୍ ପିଇ ଦେଇଛେଁ ଯେ କିନି ପୁରା ମୋର୍ ପେଟ୍ କେନ୍ତା ଘଲଘଲେ ଯୁଛେ। କେବେ ବି କିନି ଆମ୍ ଖେଇ କରି ପାଏନ୍ ପୁନା ନି ପିଇବ। ଶୋଷ କଲେ କେଁ କରବ? ପିଇଦେନି ଯେ ତ ଘଲଘଲେ ଯୁଛେ। ତ ଚାଲ। ଆଉ ଯେନ୍ତା ଗରମ ଯେନ୍ ପ୍ରକାର ଦଉଛେ ଯେ ତୁଇ ନି କହନା। ଆଇ, ଝାଡୁ କର ଗୋ ଆଇ। କରିଦେସି ହେଲେ। ଆମର ବୁଢ଼ୀ ଆଇ ଝାଡୁ କରୁଛନ୍, ଦେଖ ଗାଇସ୍। अच्छे से करो, पूरा क्लीन होना चाहिए। पूरा अच्छे से। एक नंबर। आपने कभी देखा है क्या? आपने कभी देखा है क्या ऐसे वाला झाड़ू? ऐसे झाड़ू। ब्रांडेड झाड़ू है वो। देखो कितना सारा चांटी है यहाँ पर। ବୁଆରେ, କେଁ କିରା ଗୁଟେ ଅଛେ ହୋ, ଛିଲେ ତ କେନ୍ତା ଉଡ଼ସି ଦେଖବ। କେଁ କିରା ଗୁଟେ ଗଛରେ ଅଛେ। अच्छे से करो। ଇମାନେ ଆର୍ କଚରା କରୁଛନ୍ ଦେଖୁଛ? ଦେଖ ଫ୍ରେଣ୍ଡସ୍, ଆମର କଦଲୀ ଗଛ ଉଲ୍ଟି ଗଲା। କଦଲୀ ତ ହେବାର୍ ବି ନି, ଆଉ ଏଟା ୱେଷ୍ଟ ହେଇଗଲା। ଗୁଟେ ଘେରା ବଲବାଟା ନା। ନେ ବି ହୁଏ ନା କିଛି ହୋ। ୱେଷ୍ଟ ହେଇଗଲା ନା କିଛି? କି ଇନୁ ତ ଭାଙ୍ଗି ଗଲା ନା, ଆଉ କାଣା ତା? ଭାଙ୍ଗଲା ନା, କେନ୍ତା ରେ? ମରି ଯାଉଛି। ହଁ, ସବୁ କଦଲୀ ଗଛ ଉଲ୍ଟି, କେବେ ଧୁକା କଲା କି ହୋ ଖୋ? କାଲି ଧୁକା କଲା ନା? କେତେବେଲେ କଲା ଧୁକା? ହଁ, କାଲି କଲା ହୋ ସନ୍ଧ୍ୟା ନେ। କାଲିର୍ କି ପରଦିନ। ଇନ ବି ଦେଖ, ଇଟା ବି କଦଲୀ ଗଛ ଉଲ୍ଟି ଯାଇଛେ। ଇଟା ତ, ଇଟା ବି ହେନ୍ତି, ଇଟାକେ ଭାଜି ଭୁଜା କରି ଖାଇବାଟା ହେ ବେସନ ବୁସନ ନେ। ଇଟା ତ ପୁରା ଛୋଟ ଛୋଟ ଅଛି ହେବାଟା, ଇଟା ଟିକେ ଇଆଦେ ପଛେ ହେଇଛେ। ଆଉ ବାଟକେ ଅଛି କେତେ ସାରା କଦଲୀ ପେଡ଼। ଆଉ ବାଟକେ ସେ ଛୋଟିଆ ପୋଖରୀ ଟାଇପର ଗୁଟେ, ପାଏନ୍ ତ ନାଇଁ ନା। ଶୁଖି ଯାଇଛେ ଖରା ମାସେ କାହିଁର ପାଣି। ବାପରିଲେ ପୁରା ଗରମ ହବା ବେଲେ ଗରମ ସେ ଇଟା ବାଗି ଲାଗଲା, କାଣା ନୁ? ଭାପ୍, ଗରମ ଭାପ୍। ଜାମ୍। ଏଇଟା ଦେଖ, ନଡ଼ିଆ ଗଛ ଦୁଇଟା ଅଛି। ଖଜୁର ଗଛ ଗୁଟେ ଅଛି ଦେଖ। ହୋ, खजूर का पेड़। ପାଚୁଛେ ନା ମାନେ ଖଜୁର? ଲେକିନ 2-3 ବର୍ଷ ହେଲା ଇ ଖଜୁର ଖୁଜାର ଖାବାକେ ନି ମିଲବାର ନା। ଆମର ଇନ ଗୁଟେ ଖଜୁର ଗଛ ଅଛି ଯେ ଇନ ପଡ଼ସି ଭିତର ଆଡ଼େ ପଡ଼ଲେ ସେ ଆମର ମିତା ବେଟି ବୁଟା ଆଏସି। ହେ ଦେ ଖଜୁର ଗଛ। ବେଟ। ଆଉ ଇଏ ଏଟା ଆମର ବୁଢ଼ା ଦାଦାର ସୁଇମିଂ ପୁଲ୍ ଗାଇଜ୍। ଇନ ଗାଧସି ମୋର ବୁଢ଼ା ଦାଦା। ଦେଖ, ଏଟା ଯିବାର ପାଉଚ୍ ପୁଚା ସବୁ ସୁବିଧା ବନେଇଛେ, କରିଛେ। ପେନ୍ ଅଟି ଗଲା ନା ଏବେ ଟିକେ ଖରା ମାସ ହେଲା ଯେ। ଇନ ଗାଧସି। ମିଲଲା କେଁ ଖଜୁର? ଖାओ। ଆଉ ହେ ବାଟକେ ଅଛି ରଜାମନ୍ଦ। ଦେଖାଇ ଦାମୁ କି? ବନ୍ଦ କରିଦେଲୁ, ନେଇ ଯିବା, ଯା, ଝିଙ୍ଗଲା ମାରି ଯୋଉ ଭିତରେ। ନେଇ ଯୋ ନା ହୋ, ମୋର ପେଟ ଗଡ଼ବଡ଼ ହେଇଗଲାନ ବୋ। ନାଇଁ ପାଟୁଛନ୍, ଦେଖ ବାବୁ। ଆର୍ ଗୋଟେ ବନ୍ଦ ପାଟି ଦଉଛନ୍, କେନ୍ତା କରି ଗାଧମୁ ଗାଇ। ଇଆଡ଼େ ଶିବ ମନ୍ଦିର ଅଛି, ଦେଖ ଏଇଟା। ଆଉ ଇଆଡ଼େ ଆମର ବଗିଚା ଅଛି। ଏଇ ବାଟକେ ଦୁଇଟା ମାକଡ଼ ଦୁଇଟା ଅଛନ୍, ଦେଖ। ଇ ମଡ଼ା ଗଛ ଗୁଟେ କେତେ ନି କେତେ ବଡ଼ ହେଇଯାଇଛେ, ଦେଖ ନୁ। ସେ କେନ୍ତା ଯାଇଛେ। ହେତ୍କି ଦୂର ନୁ କେତାର ମଡ଼ା ତୁଲମୁ ରେ ବୁଆ? କାହିଁ ଦୂର। ପୁରା ଖଜୁର ଗଛ ବାଗି। ଫାଇନାଲି ବଗିଚା ଗୁଟେ ରାଉଣ୍ଡ ଦି ସାରୁଛୁ ନା। ଦେଖ, ଏଇ ବାଟକିଟା ଆମର ବାଡ଼ା ଦିଆ ହେଇଛେ। ଚୋର୍ ମାନେ ଆଏସନ୍ କି ନି, ଆମ୍ ଚୋରି। ଏନ୍ତା ସ୍ପେଶାଲ୍ ବାଡ଼ା ଦିଆହେଇଛେ ଯେ ତ ନି ଆସି ପାରନ୍ ବାଗି ଲାଗୁଛେ। ଆଉ ଇନ ପିପଲ ଗଛ ଗୁଟେ ଅଛେ। ଆଉ ଇଆଡ଼େ ଅଛି କଦଲୀ ଗଛ ମାନେ। ଇନ ଅଛି ନଡ଼ିଆ ଗଛ ଗୁଟେ। ଇ ନଡ଼ିଆ ଗଛ। ସୋ ଫ୍ରେଣ୍ଡସ୍, ଆମେ ଏବେ ଘର୍ ଯାଏସୁଁ, ଟିକେ ମୁହଁ କାନ୍ ଧୁଇଲେ ହେବା। ଦେଖୁଛ ତ ମୁହଁ କେନ୍ତା ଚୋର୍ ଚୋରା ହେଇଗଲାନ ଯେ। ସତ୍ କଥା, ମତେ 2 ଦିନ ପୁରା ବିଲକୁଲ ବି ଭଲ୍ ଲାଗୁଛି। ତ ଚଲା ଭ୍ଲଗ୍‌ରେ। ନା, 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 ବୋଲ ତ। ଓ ମୋ ଧନ ଲେ। सो गाइस, देखो यहाँ पर कितना सुंदर सनसेट हो रहा है। କୁଆଡ଼େ ଯିମୁ ଗୋ? ସୋ ଫ୍ରେଣ୍ଡସ୍, ଫାଇନାଲି ମୁଇଁ ଟିକେ ମୁହଁ କାନ୍ ଧୁଇଲି ଆଉ ଏବେ ଟିକେ ଆସିଛେଁ। ଦେଖ ମୋ ଧନମାଲି, ଆଉ ମୋ ଧନମାଲିକେ ଦେଖ, ଘୁମେଲ୍ କେତେ ସାରା ହେଇଯାଇଛେ ଯେ, ସବୁ ବାଟକେ ଘୁମେଲ୍ ହେଇଯାଇଛେ। ଆଉ ବିଶ୍ୱାସ ନାଇଁ କରୁଥିବ, 3 ଦିନ ହେଲା ମୁଇଁ କୁରି କୁରା ବିଲକୁଲ ନାଇଁ ହଉଥି ନା, ମୁଇଁ ଟିକେ ଭଲ୍ ଲାଗୁଥି, ମୋର୍ ଚେହେରା ଦେଖି ତ ଜାନି ବି ପାରୁଥିବ। ଶୁଇ ଏଖା ଥିଲି ନା, ଆଉ ଏବେ ଏଖା ଜଷ୍ଟ କୁରି କୁରା ହେଲି, ଏଇଟା ବାହାରିଛେଁ। ଇଟା ମୋର୍ ଭାଞ୍ଜି ଡ୍ରେସ୍ ନି ପିନ୍ଧବାର୍ ଯେ ମୁଇଁ ସ୍କାର୍ଫ ଗୁଡ଼େଇ ଦେଇଛେଁ। ଛୋଟ୍ ଛୁଆ ହେ, କେଁ ହେବା, କିଛି ତ ନାଇଁ ହୁଏ ବୋଲି ଭାବୁଥିବ। ଲେକିନ୍ କିନି, ଛୋଟ୍ ଛୁଆମାନେ ହେଲେ ବି ଯଦି ଡ୍ରେସ୍ ନି ପିନ୍ଧିଥିବା ବେଲେ କିନି ଭିଡ଼ିଓକେ ଡିମନିଟାଇଜ୍ କରିଦେସି ୟୁଟ୍ୟୁବ୍, କେ ଜାନି କେଁ ଯେ, ତ ହେଥିର୍ଲାଗି ମୁଇଁ ସ୍କାର୍ଫ ଗୁଡ଼େଇ ଦେଇଛେଁ। ଆଉ ଯେନ୍ ମାନେ ବି ମୋର୍ ହେନ୍ତା ନ୍ୟୁ ନ୍ୟୁ ଭିଡ଼ିଓ ବନଉଛ କି ତାକର୍ ଚ୍ୟାନେଲ୍ ମନିଟାଇଜ୍ ହେଲା ନା ବେଲେ ବି ଏନ୍ତା ଛୋଟ୍ ଛୋଟ୍ ଛୁଆମାନକେ ଯଦି ଭିଡ଼ିଓକେ ଆନବ ବେଲେ ହେନ୍ତା ଡ୍ରେସ୍ ଡ୍ରାସ୍ ପିନ୍ଧି କରି ଆନବ, ହେଲେ ମନିଟାଇଜ୍ ନାଇଁ କରିଦିଏ ଭିଡ଼ିଓକେ। ତ ଇଟା ଥିଲା କଥା, ଆଉ କିଛି ନାଇଁ। ତ ଇଟା ଦୁଇ ଭାଞ୍ଜି ନନା ବୁଲୁଛୁ ଆମେ ରାସ୍ତାନେ। ତ ଆଜିର୍ ବ୍ଲଗ୍ ଏତ୍କି ରେଖା ଏଣ୍ଡ କରୁଛେଁ ନା। I Hope ଭଲ୍ ଲାଗିଥିବା, ଭଲ୍ ଲାଗଲା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ।